ନା ଯାଇପାରବେ। ଇଛନ୍ ହେଟା ଖାଲି ଆପଣ ଖରା ମାସେ ଖାଲି ଇ ରାସ୍ତା ଯାଇପାରବେ। ଆଉ ଯେତ୍କି ବେଲେ ପ୍ୟାନ୍ ଭର୍ତ୍ତି ହେଇଗଲେ ତ ଇ ରାସ୍ତା ଆପଣ ନି ଯାଇପାରନ୍। ହଁ, ଇଟା ତମର୍ ଜମିନ୍ ମାନେ ଏକା ଥିଲା କେଁ? ଲଗଭଗ ତମର୍ ଗାଁଟା ଯାହାଟା ବି ହଉ। ଦେଖ, ଆମେ ଆସିଛୁଁ ତିଖାଲି, ଯେନ୍ ଯେ ଆଗର୍ ଜୁନା ରାସ୍ତା ଅଛେ, ଇନୁ ଯାଇକିନା ଖରିଆର ଯାଉଥିଲା ଇ ରାସ୍ତାରେ। ତ ଆପଣ ଦେଖିପାରୁଥିବେ, ଆଗର୍ ଜୁନା ରାସ୍ତା ହେନ୍ତି ଥିଲା ଆମର ଏ 353 ରାସ୍ତାଟା। ଇଛନ୍ କ୍ୟାଁଟା ହେ, ସେ ସାଇଡ୍‌କେ ଆମର୍ ଯାହାଟି ସାଇଡ୍‌ରେ ଆମର୍ ବଡ଼େ NH ବନି ଯାଇଛେ। ଲେକିନ୍ ଇଟା ଆପଣ ତିଖାଲିର୍ ଦେଖନ୍, ଭିଉ ଦେଖନ୍ କେନ୍ତା ଦିଶୁଛେ, ଯେତେ ସୁନ୍ଦର ଦିଶୁଛେ ଯେ ଦିମାଗ ପାଗଲ। ଇନୁ ଆପଣ ରହିକିନା ଦେଖଲେ ବହୁତ ଆପଣକେ ଆନନ୍ଦ ଭରା ଫିଲ୍ ହେବା ଆଉ ବହୁତ ମଜେଦାର ଲାଗ୍‌ବା। ଦେଖୁଛନ୍ ତ କେତେ ସୁନ୍ଦର ଦିଶୁଛେ, ପ୍ୟାନ୍ ଅଛେ, ପ୍ୟାନ୍‌ରେ ଯେନ୍ ଜଙ୍ଗଲ ମାନେ ପ୍ୟାନ୍ ତି ଯେନ୍‌ଟା କି ପେକିଂ ହେଲା ପରେ ଯେନ୍ ଖରାପ ହେଇଗଲାଟା, ଯେନ୍‌ଟା ମରିଗଲା, ଯେନ୍ ଗଛ୍ କୁଟ୍ ମାନେ ଇଛନ୍ ପତେ ହେଟା କେନ୍ତା ତାର୍ ଦୃଶ୍ୟ ପୁରା ଦେସି, ଯେନ୍‌ଟା କି ପୁରା ଟାଙ୍ଗରୁ ଦିଶୁଛେ ଆର୍ ପ୍ୟାନ୍ ଭରି ଯାଇଛେ। ଆପଣ ଦେଖିପାରୁଥିବେ କେନ୍ତା ଦୃଶ୍ୟ ଅଛେ। ଇଛନ୍ ବି ଯେନ୍ ଆପଣ ଆମେ ଯେ ଗୁଟେ ପୁଲ୍ ଅଛେ ଇନୁ ଆଗରଟା, ଯେନ୍ ଜୁନାଟା ଗୁଟେ, ଇନୁ ଗୁଟେ ପୁଲ୍ ଗୁଟେ ଅଛେ। ଇ ପୁଲ୍‌ରେ ଆପଣ ପୁରା ଦେଖଲେ ବଡ଼ ବଡ଼ ମାଛ୍ ମାନେ ଇନୁ ବାହାରି ବାହାରି କରି ଯାଉଛେ। ଆପଣ କ୍ୟାମେରାରେ ପୁରା ଡାଇରେକ୍ଟ ଦେଖେଇ ନି ହେବାର୍, ଲେକିନ୍ ଆଖିରେ ଦିଶୁଛେ। ତ ଭାଇ ଭଗବାନ, ଇନ କେତେ ମାଛ୍ ଥିବା ତିଖାଲି ଡ୍ୟାମ୍‌ରେ, ପ୍ରଚୁର ପରିମାଣରେ ମାଛ୍ ଅଛେ ପୁରା। ଆମର୍ ଜମିନ୍ ମାନେ ଯେନ୍ ଲୋକ୍ ମାନେ କାଁ ଚାଷ୍ ବାସ୍ କରୁଥିଲେ, ଦେଖୁଛ, ଜମିର୍ ହିର୍ ମାନେ ଅଛେ, ଜମିନ୍ ମାନେ ଅଛେ, ଇଟା ସବ୍ ଡୁବଲାଟା ପ୍ୟାନ୍‌ରେ। ଇତି ଲୋକ୍ ମାନେ ଆଗ ଚାଷ୍ ବାସ୍ କରୁଥିବେ ହେବା, ତ ହେଟାର୍ ଲାଗି ଇଟା ଏନ୍ତି। ବଡ଼ ବଡ଼ ମାଛ୍ ମାନେ ଲାଗ୍‌ସି କେନ୍ତା ଏଥି? କେତେ କେଜିଆ ଲାଗିଯାସି? ଲାଗ୍‌ସି 4 କେଜି, 5 କେଜି। ପୁରା ହେନ୍ତି ଏଥି ଲାଗିଯାସି, 4 କେଜି, 5 କେଜି ଲାଗିଯାସି? କେନ୍ତା ଦେଖା, ଦେଖା, କେନ୍ତା ଦେଖା, କେନ୍ତା କରସ? କ୍ୟାଟା ଏଟା, କ୍ୟା ଚରା ଏଟା, ହେଟା ଯେନ୍ ଲଗେଇଛ ଏଟା? ଅଟା ଦେଇକିନା ଫିକବାରଟା ଏକ। ମାଛ୍ ଲାଗିଲେ ହେନୁ ଘିଚବାରଟା। ନି ଜାନ ଯେ ଏଟା ଆଗ ତ ତମେ ଏଥି ଚାଷ୍ ବାସ୍ କରୁଥିବ ଭାଇ ଜମି ମନ୍ତି। ଆଗ ଚାଷ୍ କରୁଥିବ ବେଲେ ତମେ ନି ଜାନୁଥିବ, ଜାନସ କି ନି ଜାନ? ଜାନୁଛୁ ନା ଯେ ପାସରି ଗନ, କେତେ ବଛର ହେଲା ନା ଯେ। ଓହୋ, ଆଗ ଚାଷ୍ ବାସ୍ କରୁଥିଲ ଏଥି କେ ନି? ସବୁ ନା। ହଁ। ଇଟା ତମର୍ ଜମିନ୍ ମାନେ ଏକା ଥିଲା କେଁ? ଲଗଭଗ ତମର୍ ଗାଁଟା ଯାହାଟା ବି ହଉ। ହଏ, ଆମର୍ ଗାଁରେ ନା, ଜାଗା ମାନେ ସବୁ, ସବୁ ନା। ଏ ସବୁ ତମର୍ ଗାଁର୍ ଜମିନ୍ ମାନେ ଥିଲା, ଏଛେ ପ୍ୟାନ୍ ମତଲବ ଯେତ୍‌କି ବେଲେ ଡ୍ୟାମ୍ ବାନ୍ଧି ଦେଲେ କର୍ ସବ୍ ଡୁବି ଗଲା ଆରୁ କେଁ। ହଏ। ଇ ଯେ ଡ୍ୟାମ୍ ବାନ୍ଧଲା ତ ଫେର୍ ବି କେତେ ବର୍ଷ ହେଲା ଯେନ୍ ପ୍ୟାନ୍ ଥେବଲାଟା, ହେନ୍ତି ତ ପ୍ୟାନ୍ ନି ଅଟକେଇଥିର୍ ଆଗ ବନାଲା ବେଲେ। 6-7 ବର୍ଷ ଆଗରୁ ଚାଷ୍ ବାସ୍ ଚାଲୁଥିଲା ନା କହ? ହଏ, ଚାଲୁଥିଲା ନା। ଯାଉଛୁ ଭାଇ ମାନେ, ଇଟା ଆଗର୍ ପୁରୁଣା ରାସ୍ତା ଏ। ଆମର୍ ଯେନ୍ ଇଛନ୍ ବଡ଼ ରାସ୍ତା ବନିଯାଇଛେ 353, ଯେନ୍‌ଟା କି ହେ ଆଗ ଏନ୍ତି ରାସ୍ତା ଥିଲା, ଏଥି ଏକା ବସ୍ ମାନେ ଚଲୁଥିଲା। ଆପଣକେ ଯେନ୍‌ଟା ଗାଁ ଗହଲି ପିଚୁ ରାସ୍ତା ଭଲିଆ ଲାଗୁଥିବା, ଲେକିନ୍ ଏଥି ଏକା ବଡ଼ ବଡ଼ ବସ୍ ମାନେ, ଟ୍ରକ୍ ମାନେ ଚାଲୁଥିଲା। ଆଗ ଦେଖ ଏନ୍ତି ଏକା ସିଷ୍ଟମ୍ ଥିଲା, ଲେକିନ୍ ଆଜିକାଲି ଯେନ୍‌ଟା ଜମାନା ଆଗକେ ବଢ଼ତେ ଯାଉଛେ, ତା ସାଙ୍ଗେ ସବୁ ଡେଭଲପମେଣ୍ଟ ବି ବଢ଼ିଗଲା। ଆର୍ ଲୋକ୍ ମାନେ ପୁରା ଟିକେ ହାଇ କ୍ୱାଲିଟି ନେ ରୋଡ ରାସ୍ତା ବି ବଢ଼ିଆ ବନିଗଲା, ଚକାଚକ ଆନା ଜାନା କରି ପାରୁଛନ୍। ବଡ଼ ବଡ଼ ମାଛ୍ ମାନେ ଫନ୍‌ସି କେନ୍ତା ବଏ କେନାଲ୍ ଥି, କେନାଲ୍ ଥିଲା କେଁ କହେସି ଇଟା ଆଗରଟା? ନାଇଁ, ସେ ନାଲା ଏ। ନାଲା କହ ହେଟା ତ। ବାହାଲର ନାଲ। ଓହୋ, ବାହାଲର ନାଲ ଥିଲା। ପଡ଼ଲା କେଁ ବବା ଗୁଟେ ଆଦେ? ନାଇଁ, ଏ ପାନି ବର୍ଷା ଥିଲା। ହଁ। ଏବାର ଫନ୍ଦାସ କେନି ବାବା, ପାଇପରେ ଯାସ କେନି ମାଛ୍ ମାରି? ଯାସ ଯେ। ହଁ, ହଁ। ଡେଲି ତ 15 କେଜି, 20 କେଜି ମାରୁଥିବ ବାବା। ହେଁ? ଏତ୍କି ମାରଲେ ତ ଅଡ଼ୁଆ। ହେଁ। କେଜେକ୍ ମିଲବାକ୍ ମୁସ୍କିଲ ହେ। ବାପରେ, ଡେମ୍ ବାଲେ ବାପା, ଟ୍ୟୁବ୍ ବାଲେ? ଟ୍ୟୁବ୍ ବାଲେ ବି ନାଇଁ ନା। ହେଁ। ଆମେ ତ ଟ୍ୟୁବ୍ ବାଲେ ନା, କେନେ। ନି ଲାଗବାର ବଏଲେ ତ ତରା କଟା ଦେ ଚାମଡ଼ି ହୋ। ଏଟା ଅଷାଢ଼, ଇଛନ୍ ଅଷାଢ଼ ମାସେ ଯେତ୍କି ବେଲେ ପିଆନ୍ ଆସି, ଏତ୍କି ବେଲେ ଧୁରକୁଟ ଲାଗୁଥିବା। ଏତ୍କି ବେଲେ ଲାଗ୍ସି। କ୍ୟା ଯେ ପିଆନ୍ ଗୁନ୍ଦଲା ହେଇଯାସି କେନି? ହଁ, ମାଛ୍ ଅଣ୍ଡା ଛାଡ଼ବା। ହଁ, ଏତ୍କି ବେଲେ ଧୁରକୁଟ ଲାଗ୍ସି କହ। ଆଁ? ବାପରେ, ଧରି ନି ହେ କହ। ଫିସ୍ କେ 2 କେଜି, 1 କେଜି 100 ଟଙ୍କା। ହେଁ। ଆସଲା କେଁ? ଦେଖୁଛ, ପେଣ୍ଡ୍ରା ବନ୍ଧ ଇଟା ଯେନ୍ ଅଛେ, ବନ୍ଧ ନି ସେ, ଇଟା ଗୁଟେ ଆଗର୍ ଯେନ୍ ହେ ଡ୍ୟାମ୍ ବନ୍ଧା ହେଲା ସାଇଡ୍ ରେ ଗୁଟେ ଅଛେ ବାହାର୍ ମାନେ। ତ ଏଇଠି କେନ୍ତା କାଇ ଜମିଛେ ଦେଖ, ନିତି। ଲେକିନ୍ ଆପଣ ଭାବୁଥିବେ ଏନ୍ତି ଖାଲି ଘାସ ହେ ବୋଲିକିନା, ରିଏଲିଟି ମୁଇଁ ଦେଖଲି ଗ୍ରାଉଣ୍ଡରେ ଆସିକିନା ବେଲେ ଏଇ ଭିତରେ ଅଲରେଡି ପ୍ୟାନ୍ ଅଛେ ରେ ଭାଇ ମାନେ, ପ୍ୟାନ୍ ଅଛେ। ଆର୍ ହେଟା ଚେରେ ମାନେ ଦେଖୁଛ, ହେଟା ପୁରା ଚେରେ ମାନେ ହେଟା ଖାନା ପିନା ଖାଉଛନ୍। କେତେ କେତେ ମାଛ୍ ମାନେ ମାରଲ ନା ବାବୁ ମାନେ? କ୍ୟା କହୁଛ? 100? ଏନ୍ଜୟ କରବାର୍ ଟାଇମ୍ ହେ, କ୍ୟା ଯେ ବର୍ଷା ହେଇଗଲେ ଇ ପାଖେ ତ ପ୍ୟାନ୍ ପୁରା ପୁରି ଯାସି, ମାନେ କେବେ ବି ଦେଖି ନି ଆସି ପାରୁଥିବେ। ଲେକିନ୍ ବର୍ଷା ସରିଗଲା ପରେ ଇନ ଆସି ପାରୁଥିବେ ପକ୍କା ଏ। ତ ହେନ୍ତି ଟାଇପ୍ ର କଥା, ଇନ ଫୁଲ୍ ବର୍ଷା। ଦେଖୁଛ ଭାଇ ମାନେ, ଖଜୁର ଗଛରେ କେନ୍ତା ଫଲ୍ ଧରିଛେ, ଏକଦମ୍ ସୁନ୍ଦର ଦିଶୁଛେ ଭାଇ ମାନେ। Thanks for watching, everyone. Make sure you hit that subscribe button right here and check out these other videos. See you next time.